ବେଲେ ରଟ୍ କରସି। ସତ୍ ଅନୁସାରୀ ସବୁ ନାଇଁ ମିଲେ ବଲି। ଭାରତ ମାତା କି ଜୟ। ମୁଇଁ ପାଣିନି ପ୍ରାଜ୍ଞା ଆପଣମାନଙ୍କୁ ସ୍ୱାଗତ କରୁଛେଁ ପାଣିନି ପ୍ରାଜ୍ଞା ପ୍ରଡକ୍ସନର ଗୋଟେ ସୁନ୍ଦର କାର୍ଯ୍ୟକ୍ରମ, ଯାର ନାଁ ସତ୍ କହିଲେ ରଟ୍ କରସି। ଯେନ୍ତାକି କହିଛୁ, ଇ କାର୍ଯ୍ୟକ୍ରମ ଉପଦେଶର କଥା ନିହେ, ଆମର୍ ଦୁନିଆରେ ଚାରି କୁତିରେ ଘଟି ଯାଉ ଘଟଣାମାନକେ ନେଇକରି ଆମେ ଆପଣମାନଙ୍କର ସାମ୍ନାରେ ଆଇଛୁଁ। ସବୁଥର ଯେନ୍ତା ଗୋଟେ ଛୁଟିଆ ଛୁଟିଆ ବିଷୟବସ୍ତୁକେ ନେଇକରି ଆପଣଙ୍କ, ସେନ୍ତା ଇ ଥର ବି ଆପଣମାନଙ୍କର ସାମ୍ନାରେ ଗୋଟେ ଛୁଟିଆ ବିଷୟବସ୍ତୁକେ ନେଇକରି ଆସିଛୁ। ହୁଏତ ବହୁତ କିଛି ଲୋକ ରଟ୍ କରିପାରେ, ରଟ୍ କଲେ ବି କହେମୁ ଏଥିର୍ ଲାଗି ଯେ ଆମେ ସତ୍ କହୁଛୁ। ତ ଆଜି ଯେନ୍ ଗୋଟେ ଛୁଟିଆ ବିଷୟବସ୍ତୁ ଅଛେ, ଇଟା ହଉଛେ ଯେ ଅଧିକାର କାହାର ଲାଗି? ସମସ୍ତେ କହେସନ୍ ଯେ ଆମର୍ 75 ବର୍ଷ ହେଇଗଲା, ଆଜି ଆଜାଦି କେ ଅମୃତ ମହୋତ୍ସବ ଆମେ ମାନୁଛୁଁ, ଆଜି ଘରେ ଘରେ ତ୍ରିରଙ୍ଗା ବି ଲାଗୁଛେ। ଆମେ ସ୍ୱାଧୀନତାର ପାଇବାର 75 ବର୍ଷ ପରେ ବି ବହୁତ ଲୋକ୍ ଅଭିଯୋଗ କରସନ୍ ଯେ ଆମେ ପ୍ରକୃତ ସ୍ୱାଧୀନତା ନାଇଁ ପାଇ କାଁ, ପ୍ରକୃତ ଅଧିକାର ନାଇଁ ପାଇ କାଁ? ଏଟା ସମସ୍ତଙ୍କର ମନ ଭିତରେ ଗୋଟେ ପ୍ରଶ୍ନବାଚୀ ଆଏସି। ଯେତେବେଲେ ବି କୌଣସି ଗୋଟେ ଘଟଣା ଘଟସି, ସେତେବେଲେ ଇ କଥାଟା ବି ଆଏସି। ତ ଆପଣମାନେ ଜାନିଥିବେ ଯେ ଆମକୁ ସମ୍ବିଧାନ ଛଅଟା ମିନିମମ୍ ଆମ ନାଗରିକମାନଙ୍କୁ ଅଧିକାର ଦେଇଛେ। ଗୋଟେ ହଉଛେ ସମାନତା, ଗୋଟେ ହଉଛେ ସ୍ୱାଧୀନତା, ଗୋଟେ ହଉଛେ ଯଦି କିଏ ପ୍ରତାରଣା କରୁଛେ ତାର ଏଗେନଷ୍ଟରେ, ତାପରେ ହଉଛେ ଗୋଟେ ଆମର ରିଲିଜିଅନ୍, ଆଉ ଗୋଟେ ହଉଛେ କଲଚର୍, ଏଜୁକେସନ୍, ଆଉ ଗୋଟେ ହଉଛେ ସାମ୍ବିଧାନିକ ଅଧିକାର। ଛଅଟା ଅଧିକାର ଆପଣ ଗୋଟେ ପ୍ରତ୍ୟେକ ନାଗରିକକେ ମିଲି ପାରବା, ଇଟା ଆମର ସମ୍ବିଧାନରେ ଅଛେ। ଠିକ୍ ଅଛେ, ଆମେ ଅଧିକାର କଥା କହୁଛୁଁ। ଆମର ଅଧିକାର ହଉଛେ ଯେ ନାଇଁ, ଆମେ ଯେନ୍ଟା ଗୋଟେ ଯେହେତୁ ଭାରତୀୟ ନାଗରିକ ଆମେ, ଆମକୁ ସବୁ ମୌଳିକ ସୁବିଧା ଦରକାର। ସେ ମୌଳିକ ସୁବିଧା ହଉଛେ ଆମର ଅଧିକାର। ଠିକ୍ କଥା, ଅଧିକାର ତ ମାନେ ସମ୍ବିଧାନ ବି ଦେଇଛେ, ଆମେ ପାଇବାର କଥା, ସେଟା ସରକାରର କର୍ତ୍ତବ୍ୟ, ଆମ ସମସ୍ତଙ୍କର କର୍ତ୍ତବ୍ୟ, ଅଧିକାର ପାଇବାର କଥା। ଯିଏ ଯେନ୍ କ୍ଷେତ୍ରରେ ରହୁଛେ ଆର୍ ସେ ଅଧିକାର ଦେବାର ସେ ମାନେ ପୋଷ୍ଟରେ ରହିପାରୁଛନ୍। କିନ୍ତୁ କଥା ହେଲା, ମୁଇଁ ଏବେ କହୁଛେଁ, ଗୋଟେ ସାଧାରଣ ଆପଣଙ୍କୁ ଉଦାହରଣ ଦଉଛେଁ। ମୁଇଁ ଗୋଟେ ରୋଡ଼ରେ ଯାଉଛେଁ ରାସ୍ତାରେ, ଆର୍ ସେ ରାସ୍ତା ମାନେ ସବୁଦିନ ଦେଖୁଛେଁ ଗନ୍ଦା ହେଇଛେ, ମଇଲା ହେଇଛେ, କେହି କିଛି ସଫା ନାଇଁ କରବା। ତ ମୋର୍ ସେନେ ଅଧିକାର ଆଉଛେ, ମୁଇଁ ଗୋଟେ ଭଏସ୍ ରାଇଜ୍ କରୁଛେଁ, ସ୍ୱର ଉତ୍ତୋଳନ କରୁଛେଁ ଯେ ନାଇଁ, ଇଟା ସଫା ହେବାର୍ କଥା। ଇଟା ଗୋଟେ ଛୁଟିଆ ଉଦାହରଣ। ଇଟା ହଉଛେ ଆମର୍ ଅଧିକାର ଯେ ଆମେ ସେ ମହାନଗର ନିଗମ କିମ୍ବା ସେ ମ୍ୟୁନିସିପାଲିଟି କିମ୍ବା ସେ ପଞ୍ଚାୟତକେ ଆମେ ଦଉଛୁଁ ଆମର୍ ଟ୍ୟାକ୍ସ, କିମ୍ବା ଆମେ ସେନ ନାଗରିକ ଆଉଁ, ତ ଆମେ ଆମର୍ ଅଧିକାର ଅଛେ ସେନେ ସ୍ୱଚ୍ଛ ଆମେ ବାତାବରଣ କିମ୍ବା ରାସ୍ତା ପାଇବାର ଆମର୍ ଅଧିକାର ଅଛେ। ଠିକ୍ ଅଛେ, ଏଇଟା ଆପଣ ଗୋଟେ କ୍ଷେତ୍ରରେ 100% ରାଇଟ୍ସ, ଆପଣ ପୁରା ପୂର୍ଣ୍ଣ ସ୍ୱାଧୀନତା ଅଛେ, ଆପଣ ସ୍ୱର ଉତ୍ତୋଳନ କରବାର କଥା ଯେ ଆପଣଙ୍କର ଅଧିକାର ଅଛେ ଗୋଟେ ସ୍ୱଚ୍ଛ ରାସ୍ତା ପାଇବାର। ସେ ଜାଗାରେ ଆର୍ ଗୋଟେ ପକ୍ଷ, ଆର୍ ଗୋଟେ ପଟେ ଆପଣ ନଉନ୍ ଯେ ସେନେ ସଫା କିଏ କରୁଛେ? ଆମର ଇ ନାଗରିକ ଭିତରୁ ହିଁ ଯେ ଚାକିରି ପାଇଛନ୍, କୌଣସି ମ୍ୟୁନିସିପାଲିଟି, କୌଣସି ଗ୍ରାମ ପଞ୍ଚାୟତ କିମ୍ବା କୌଣସି ଗୋଟେ ସଂସ୍ଥାରେ, ତ ସେ ଚାକିରି ପାଇଛନ୍ ଜଣେ ସେଟା ସଫା କରବାର୍ ଲାଗି। ହେନ୍ତା ନିହେ ଯେ ସେଟା ସଫା ହିଁ ନାଇଁ ହୁଏ ଆର୍ ଆପଣ ଖାଲି ଅଧିକାର ମାଗୁଛନ୍ ବୋଲିକରି, ନାଇଁ, ସେଥିର୍ ଲାଗି ବି ଲୋକ ନିୟୋଜନ ହେଇଛନ୍। ତ ଯଦି ନିୟୋଜିତ ସେ ଲୋକ ହେଇଛନ୍, ତାହେଲେ ସେ ତାକର୍ କର୍ତ୍ତବ୍ୟ ଠିକ୍ ସେ ନାଇଁ କରବା। ମାନେ ସେ ପ୍ରତିଦିନ ଭଲସେ ସଫା ନାଇଁ କରବା ବୋଲିକରି ତ ଆମେ ଗନ୍ଦା ଦେଖୁଛୁଁ କି ମଇଲା ଦେଖୁଛୁଁ, ଅପରିଷ୍କାର ଦେଖୁଛୁଁ ଯେ ଆମେ ଆମର ଅଧିକାର ମାଗୁଛୁଁ ଯେ ଆମକୁ ଗୋଟେ ସ୍ୱଚ୍ଛ ରାସ୍ତା ଦରକାର। ସେ ଜାଗାରେ ଆର୍ ଗୋଟେ ପାର୍ଟ ଦେଖୁନ୍, ସେ ମଣିଷ ଭିତରୁ ଆମେ ଯେନ୍ମାନେ ଅଧିକାର ମାଗୁଛୁଁ, ସେ ଅଧିକାର ଯେନ୍ମାନେ ମାଗୁଛୁଁ, ତାଙ୍କର୍ ଭିତରୁ ଆଉ ଗୋଟେ ପାର୍ଟ, ଆଉ ଗୋଟେ ମଣିଷ ଯାଇକରି ତାଙ୍କର୍ କର୍ତ୍ତବ୍ୟ ଠିକ୍ ସେ ନାଇଁ ନିଭାବା ବୋଲିକରି ଆମେ ଆଜି ଅଧିକାର ମାଗୁଛୁଁ। କଣ୍ଟ୍ରାଡିକ୍ଟରି ଦେଖୁନ୍ ଯେ ଗୁଟେ ପାର୍ଟ ଅଧିକାର ମାଗୁଛନ୍ ଆର୍ ଗୁଟେ ପାର୍ଟ ତାଙ୍କର୍ କର୍ତ୍ତବ୍ୟ ନାଇଁ କରବା ବୋଲିକରି ଆଜି ଅଧିକାରର କଥା ଆସୁଛେ। ତ ସେନ୍ତା କେତେବେଲେ, ଯେତେବେଲେ ଗୁଟେ ବାପା ମା'କେ, ବୃଦ୍ଧ ବାପା ମା'କେ ଗୁଟେ ପୁଅ ନାଇଁ ପଚରେ, ଘରୁ ଖେଦି ଦେସି, ଠିକ୍ ସେ ତାଙ୍କର୍ ଲାଲନ ପାଲନ ନାଇଁ କରେ ବେଲେ ସେମାନେ ଅଧିକାର ଲାଗି ସେମାନେ କୋର୍ଟକେ ଆଶ୍ରୟ ନେସନ୍, ଯାଇକରି ଅଭିଯୋଗ କରସନ୍, କିମ୍ବା କୌଣସି ଅଧିକାରୀଙ୍କର ସେ ଜିଲ୍ଲା ସ୍ତରୀୟ କିମ୍ବା କୌଣସି ସ୍ତରରେ ସେମାନେ ଯାଇକରି ଅଭିଯୋଗ କରସନ୍ ଯେ ମୋର୍ ପୁଅ ମତେ ନାଇଁ ପଚରାବା, ଖାଇବାକେ ନାଇଁ ଦେବା, କିନ୍ତୁ ମୋର୍ ଅଧିକାର ଅଛେ, ମୋର୍ ପୁଅ ମତେ ପଚରାବାର କଥା। ସେ ଜାଗାରେ ସେ ପୁଅକେ ପଚରାଉନ୍, ସେ ତାଙ୍କର୍ କର୍ତ୍ତବ୍ୟ ଠିକ୍ କରୁଛନ୍ କାଏଁ? ଯଦି ପୁଅ ତାଙ୍କର କର୍ତ୍ତବ୍ୟ ଠିକ୍ ସେ କରତେ, ତାଙ୍କର ବାପା ମାକେ ପଚରାତେ, ଖାଇବାକେ ଦେତେ, ସବୁ କରତେ, ତାହେଲେ ଇ ଅଧିକାରର କଥା ନାଇଁ, ତା ବାପା ମା କୋର୍ଟକେ ନାଇଁ ଯାଇତେ। ପରିପୂରକ ଆଏ। ଯଦି ଆମେ ସେଥିର୍ ଲାଗି ଇ କାର୍ଯ୍ୟକ୍ରମ ମାଧ୍ୟମରେ ଆଜି ଆମେ ଆଜାଦୀ କି ଅମୃତ ମହୋତ୍ସବ ମନଉଛୁଁ, 75 ବର୍ଷର ସ୍ୱାଧୀନତାର ସ୍ୱାଦ ଚାଖି ସାଇଲାନ, ସେନେ ଆମେ ଆମର୍ ପ୍ରତ୍ୟେକ ନାଗରିକ, ମୁଇଁ ତ ଭାବବି ଯେ ଆମେ ଆମର୍ କର୍ତ୍ତବ୍ୟ ହିଁ ନାଇଁ ନିଭାବା, ଆମେ ଆମର୍ କର୍ତ୍ତବ୍ୟ ହିଁ ନାଇଁ ଜାନବା। ରାଇଟ୍ ଟୁ ଇନଫର୍ମେସନ୍ ଆସଲେ କାଣା ହେବା? ଆପଣଙ୍କର ଅଧିକାର ଅଛେ ସବୁ ଜାନବାର୍, ହୁଏତ ଟ୍ରାନ୍ସପରେଣ୍ଟଲି ଜାନବେ, କାଣା କାମ ହଉଛେ, କେତେ ଟଙ୍କା ହଉଛେ, କାଣା ହଉଛେ, କିଏ ନେଲା, ସବୁ କଥା ଆପଣଙ୍କର ଅଧିକାର ଅଛେ। କିନ୍ତୁ ସେ ଅଧିକାରରେ ଆପଣ ନିଜର କର୍ତ୍ତବ୍ୟ କଥା ବି ଭୁଲି ନାଇଁ ଯାଉନ୍। ଖାଲି ପାଇବାର ଆଶାରେ ଆପଣ ଦେବାର ଆଶାଟା ଭୁଲି ନାଇଁ ଯାଉନ୍। ଦେବାର କର୍ତ୍ତବ୍ୟ ଯେତେବେଳେ ରଖବେ, ପାଇବାର ଆଶା ବି 100% ଆସବା। ଦେଇଥିଲେ ପାଇ, ବୁନିଥିଲେ ଦାଇ। ଆପଣ ଯଦି ଦେଇ ନାଇଁ, ପାଇବେ କେନ୍ ଆଡ଼ୁ? ଯଦି ବୁନି ନାଇଁ, ଆପଣ ଦାଇବେ କେନ୍ ଆଡ଼ୁ? ଧାନ ବୁନବେ ନାଇଁ, ଆର୍ ଖେତ୍କେ ଯାଇକରି ଡାଇରେକ୍ଟ, ମାନେ ଦାଇଲା ବେଲକେ ଯିବେ ଆର୍ ଦାଇବି ବୋଇଲେ କେନ୍ ଆଡ଼ୁ ଆସବା? ଯଦି ଆପଣ କାହାକେ କେବେ ସାହାଯ୍ୟ ନାଇଁ କରି କି କିଛି ନାଇଁ ଦେଇ, ଆପଣ କେନ୍ ହିସାବରେ ଆଶା କରବେ ଯେ ଆପଣଙ୍କର ଅସୁବିଧା ଆଉ ଦୁଃଖ ସମୟରେ କିଏ ଆସିକରି ଆପଣଙ୍କୁ ସାହାଯ୍ୟର ହାତ ବଢ଼ାବା ବୋଲିକରି? ତ ସେଥିର୍ ଲାଗି ନିଶ୍ଚିତ ଭାବରେ ଆମେ ଯିଏ ଯେନ୍ କ୍ଷେତ୍ରରେ ଅଛୁଁ, ଖାଲି ସମ୍ପର୍କର କଥା ନିହେ, ଖାଲି ଚାକିରିର କଥା ନିହେ, କି ଖାଲି ଅନ୍ୟ କୌଣସି ମାନେ ଜିନିଷରେ ସେ କଥା ନିହେ, ଆମେ ପ୍ରତ୍ୟେକ ମଣିଷ ଆମର୍ ନିଶ୍ଚିତ ଭାବରେ ଆମର୍ କର୍ତ୍ତବ୍ୟ ବୁଝବାର୍ କଥା। କର୍ତ୍ତବ୍ୟ ଯଦି ଠିକ୍ ଭାବରେ ଆମେ ପାଳନ କର୍ମା, ତାହେଲେ ଅଧିକାରର କଥା ବୋଧେ ନାଇଁ ଆସେ, ମୁଇଁ ଭାବୁଛେ। ଯଦି ଗୁଟେ ଅଧିକାରୀ ପ୍ରତ୍ୟେକ କର୍ତ୍ତବ୍ୟ ଠିକ୍ ସେ ସୁଚାରୁ ଭାବରେ ନିଭାବେ, ତାହେଲେ ଲୋକମାନେ ତାର୍ ଫାଇଦା ବି ପାଇବେ, ହିତାଧିକାରୀମାନେ ତାଙ୍କର ସୁବିଧା ପାଇବେ। ମଝିରେ ଯେନ୍ ଦୁର୍ନୀତି ପଳେଇ ଆସୁଛେ, ଯେନ୍ ପ୍ରିୟାପ୍ରୀତି ତୋଷଣ ପଳେଇ ଆସୁଛେ, ସେନେ କର୍ତ୍ତବ୍ୟ କଥା ଭୁଲି ଯାଉଛନ୍ ସେମାନେ। ପ୍ରକୃତ କର୍ତ୍ତବ୍ୟ କାଣା? ପିସି କାରବାର ହେଇଯାଉଛେ, ଆପଣ କର୍ତ୍ତବ୍ୟ କେନ୍ ଆଡ଼େ ଆସ୍ବା? ଯେତେବେଲେ ସେ ସବୁ ଜିନିଷ ମାନେ ବାଧକ ଜିନିଷ ମାନେ ପଶି ଆସୁଛେ, ସେତେବେଲେ ଅଧିକାରର ଜିନିଷ ମାନେ ବାଧ୍ୟ ହେଇକରି ଲୋକମାନେ ଭଏସ୍ ରାଇଜ୍ କରୁଛନ୍। ତ ସେଥିର୍ ଲାଗି ଇ କାର୍ଯ୍ୟକ୍ରମ ମାଧ୍ୟମରେ ଆମେ କାହାକେ ଉପଦେଶ କଥା ନାଇଁ କହେବା କି ଆମେ ନିଶ୍ଚିତ ଭାବରେ ତ ସବୁବେଲେ କହେସୁଁ, ଇ କାର୍ଯ୍ୟକ୍ରମ ମାଧ୍ୟମରେ ଆମେ ଅନୁରୋଧ କରୁଛୁଁ ଯେ ଆମେ ଯିଏ ଯେନ୍ କ୍ଷେତ୍ରରେ ଅଛୁଁ, ଭେରି ପ୍ରଫେସନାଲିଜିମ୍, ଆମେ ଯେନ୍ କାମ ବି କରୁଛୁଁ, ବହୁତ ଇମାନଦାର ସହିତ, ମାନବିକତାର ସହିତ, ଯଦି ବିବେକ ଅନୁମୋଦିତ କଲା ଲାଖେନ୍ କାମ କର୍ମା, ତ ନିଶ୍ଚିତ ଭାବରେ ଆମେ ସଫଳ ହେମା ଆର୍ ଅନ୍ୟମାନଙ୍କୁ ବି ଖୁସି କରିପାରମା। ଆପଣ ଭାବବେ, ଏ ଗୁଣ୍ଡା କେନ୍ତା ବାହାରୁଛନ୍, ବଦମାସ କେନ୍ତା ବାହାରୁଛନ୍, କେନ୍ତା ଏତେ ଆଣ୍ଟି ସୋସିଆଲ ବାହାରୁଛନ୍, ଏତେ ଅନ୍ୟାୟ କେନ୍ତା ହଉଛେ, ଅତ୍ୟାଚାର କେନ୍ତା ହଉଛେ? ଇଥିର୍ ଲାଗି ହଉଛେ, ଆମେ ବିବେକ ହିସାବରେ କାମ ନାଇଁ କର୍ବା। ଆମର୍ ବିବେକ କେଭେ ନାଇଁ କହେ କାହାକେ ଚକୁଟେ ମାରି ଦଉଁ, କାହାକେ ଭୁସି ଦଉଁ, କାହାକେ ହତ୍ୟା କରିଦଉଁ, କାହାକେ ଲୁଟି ଦଉଁ, କାହାର କିଛି କ୍ଷତି କରୁଁ, ବିବେକ କେଭେ ନାଇଁ କୁହେ। ଆପଣ ଯେତେବେଲେ ପଜିଟିଭ୍ ଥିବେ, ଆପଣ ଯେତେବେଲେ ସକାରାତ୍ମକ ମନୋଭାବରେ ଥିବେ, ଆପଣ କେଭେ ନାଇଁ ଡାକେ। ଆପଣ ଯଦି ନକାରାତ୍ମକ ହେଇଯିବେ, ଆପଣ ଯଦି ନେଗେଟିଭ୍ ହେଇଯିବେ, ତ ହେ ସବୁ ଚିନ୍ତାଧାରା ମାନ ଆସ୍ବା। ଆପଣ ବିବେକ ସେଟା ହଁ କର ବଲବା। ତ ସେଥିର୍ ଲାଗି ନିଜର ବିବେକକେ କଣ୍ଟ୍ରୋଲ କରିକିରି ଆପଣ ପ୍ରଥମେ ଗୁଟେ ଭାରତୀୟ ନାଗରିକ ହିସାବରେ ଆପଣଙ୍କର କର୍ତ୍ତବ୍ୟ କାଣା ଆଗ ସେଟା ବୁଝୁନ୍। ଖାଲି ଭୁଲ୍ ବାଛି ଦେବାରଟା ତ ସମସ୍ତେ ବାଛି ପାରସନ୍। ବାଛବାରଟା ମାନେ ଆପଣ ଯାହାକେ କହିବେ ବାଛି ଦେଇ ପାରବେ, ସବୁ କଥାରେ ବାଛି ଦେଇ ପାରବେ, କିନ୍ତୁ ତାହାକେ ଗଠନ କରବାରେ, ତାହାକେ କରବାରେ, କାର୍ଯ୍ୟଶୈଳୀରେ ପରିଣତ କରବାରେ ବହୁତ ଲୋକ କୁଣ୍ଠାବୋଧ କରବେ ଆର୍ ନାଇଁ କରି ବି ପାରନ୍। ସେଥିର୍ ଲାଗି ଆମେ ଯିଏ ଯେନ୍ କ୍ଷେତ୍ରରେ ଥାଉଁ, ଆମେ ପୁଅ ହେଇଥାଉଁ, ପୁଅର କର୍ତ୍ତବ୍ୟ କର୍ମା, ବାପା ହେଇଥାଉଁ, ବାପାର କର୍ତ୍ତବ୍ୟ କର୍ମା। ଯଦି କୌଣସି ସରକାରୀ ଚାକିରି କରୁଛୁଁ, ଆମେ ଆମର୍ ପଦବୀର ପୂର୍ଣ୍ଣ ଖେୟାଲ ରଖିକିରି ଆମେ ନିଜର କର୍ତ୍ତବ୍ୟ କର୍ମା। ତ ଦେଖବେ, କେହି ଆଉ ଅଧିକାର ଲାଗି ପାଟି ନାଇଁ କରନ୍ କି ରାଜରାସ୍ତାକେ ନାଇଁ ଆସନ୍। ଗୋଟେ ସୁନ୍ଦର ଭାରତ, ଯେନ୍ କହେସନ୍ ଯେ ସ୍ୱର୍ଣ୍ଣର ଭାରତ, ସ୍ୱର୍ଗର ଭାରତ, ମାନେ ଯେନ୍ କହେସନ୍ ରାମରାଜ୍ୟର ଭାରତ, ଇ ସବୁ ସେତେବେଲେ ପୂର୍ଣ୍ଣ ହେବା, ସେତେବେଲେ ଆପଣଙ୍କର ଆଖିକେ ଦିଶବା, ଆର୍ ସେତେବେଲେ ସଫଳ ସାକାର ହେବା ଆପଣଙ୍କର ସ୍ୱପ୍ନ। ସ୍ୱପ୍ନ ସବୁବେଲେ ସାକାର କଥା କହେସନ୍। ସ୍ୱପ୍ନ ଏଥିଲାଗି ଯେ ଆପଣଙ୍କର ମାନେ ଅସରନ୍ତି, ଆପଣ ଜାଣା ଚାହିଁବେ ସ୍ୱପ୍ନ ଦେଖିପାରବେ, କିନ୍ତୁ ତାହାକେ ସାକାର କରବାର୍ ଲାଗି ହେଲେ ଆମ ସମସ୍ତଙ୍କୁ ଏକଜୁଟ ହେବାକେ ପଡ଼ବା। ତ ସେଥିର୍ଲାଗି ଇ କାର୍ଯ୍ୟକ୍ରମ ମାଧ୍ୟମରେ ବେଶୀ ଆଉ କଥା ନାଇଁ କହୁଁ। ଆପଣମାନଙ୍କୁ ଇ 75 ବର୍ଷ ଆଜାଦୀ କି ଅମୃତ ମହୋତ୍ସବ ଉପଲକ୍ଷେ ସମସ୍ତଙ୍କୁ ହାର୍ଦ୍ଦିକ ଶୁଭେଚ୍ଛା, ଅଭିନନ୍ଦନ। ବଢ଼ିଆ ବାତାବରଣଟେ ସୃଷ୍ଟି ହେଇଛେ। ଧୀରେ ଧୀରେ ଆମର୍ ଭିତରେ ଭାରତୀୟତା, ଦେଶପ୍ରେମ, ଇ ସବୁ ଜିନିଷ ଧୀରେ ଧୀରେ ବହୁତ ଭାବରେ ଆମର୍ ଭିତରେ ଆସ୍ଲାନ। ଯେତେ ସବୁ କ୍ଷେତ୍ରରେ ଦେଖୁନ୍, ଫିଲ୍ମ ଦୁନିଆରେ ହଉ କି ଆଜି କୌଣସି ଭାଇରାଲ ଭିଡ଼ିଓ ହଉ, କୌଣସି ଗୀତ ହଉ କି କୌଣସି କ୍ଷେତ୍ରରେ ବି ହଉ, ଭାରତୀୟ ସଂସ୍କୃତି ପରମ୍ପରାର ଛାପ ଯେନେ ଅଛେ, ସେନେ ଧୀରେ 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 ଲୋକମାନଙ୍କର ସେଟା ଗ୍ରହଣତା ବଢ଼ଲାନ। ମାନେ ପଜିଟିଭ୍ ଆଗକେ ଆମେ ଯାଉଛୁଁ, କିନ୍ତୁ ନେଗେଟିଭ୍ ଜିନିଷମାନ ଧୀରେ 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 ଲୋକମାନେ ବୟକଟ୍ କରି ବସଲେନ, ମାଇନସ୍ କରି ବସଲେନ। ତ ସେଥିର୍ଲାଗି ଗୁଟେ ନିଶ୍ଚିତ ଭାବରେ ଗୁଡ୍ ସିମ୍ପଟମ୍ ଆଏ। ଆମର୍ ଲାଗି ଗୁଟେ ବଢ଼ିଆ ଭାବନା ଆସୁଛେ, ସକାରାତ୍ମକ ଗୁଟେ ପରିବେଶ ସୃଷ୍ଟି ହଉଛେ ଯେ ଆମେ ବହୁତ ପଜିଟିଭ୍ ଆଡ଼କେ ଯାଉଛୁଁ ବୋଲି। ତ ଆଉ ଥରେ ସମସ୍ତଙ୍କୁ ଶୁଭେଚ୍ଛା, ଅଭିନନ୍ଦନ। ଆପଣ ଅଗଷ୍ଟ 15 ଦିନ ସମସ୍ତେ ସ୍ୱାଧୀନତାର ମାନେ ସ୍ୱାଦଟା ଚାଖି ସାରିଛନ୍, 75 ବର୍ଷ ହେଲାନ, ଆଉ ଆଗକେ ବି ଚାଖବେ। କିନ୍ତୁ ଯେନ୍ କଥାଟା ଉଠୁଥିଲା, ପ୍ରକୃତ ସ୍ୱାଧୀନତା, ଆମେ ପ୍ରକୃତ ଅଧିକାର କଥା, ସେ ସବୁ ସାକାର ହେବା ଯେତେବେଲେ ଆମେ ନିଜେ ନିଜର କର୍ତ୍ତବ୍ୟ ବୁଝିପାରମା ଆର୍ ସଠିକ୍ ଭାବରେ କହିପାରମା। ରହୁଛେଁ, ଫେର୍ ଗୁଟେ ନୂଆ ଏପିସୋଡ଼ରେ ନୂଆ ଗୁଟେ ବିଷୟବସ୍ତୁକେ ନେଇକରି ଆସ୍ମା। ସେ ତକ୍ ରହୁଛେଁ, ଜୁହାର। ଭାରତ ମାତା କି ଜୟ। ବନ୍ଦେ ମାତରମ୍। ସତ୍ କହେଲେ ରଟ୍ କରସି। Hey there. Subscribe to my channel. And also press this bell icon.